Hi friends, welcome to my new vlog. ଆଜି ଆମେ ଯାଉଛୁଁ କଣ୍ଟାବାଞ୍ଜି ରେଲୱେ ଷ୍ଟେସନ। ଦେଖ, ଆମର୍ ଗାଁ ରାସ୍ତା ଇଟା। ଏବେ ବାହାରି ଗଲୁ, ଆମେ ଯାଉଛୁଁ। ଚାଲ, ଆଗକେ କାଣା କାଣା ହେବା ଅପଡେଟ୍ ଦେମୁ। କମ୍ପାନୀ ଆସିଗନୁ ଏବେ। କମ୍ପାନୀ ସ୍କୁଲ ଦେଖି ପକ, କେତେ ବ୍ୟୁଟିଫୁଲ ଦିଶୁଛେ। କମ୍ପାନୀ ପହଞ୍ଚି ଟିକେ ଦେଖି ପକ। ଏବେ ଆସ୍ବା ଆଗେ ହାଇସ୍କୁଲ। ହାଇସ୍କୁଲର ବାଉଣ୍ଡ୍ରି ଦେଖବ କେନ୍ତା ମସ୍ତ ଅଛେ ନାଇଁ ଜାନେ। ଛୋଟ ବେଲେ ଏଠି ପଢୁଥିଲି। ଏବେ ବେଲପଡ଼ା ଯିମୁ। ଟିକେ କସ୍କୋ ଆଜ୍ଞାକେ ଦେଖୁନ୍, କେନ୍ତା ହ୍ୟାଣ୍ଡସମ୍ରେ ଅଛନ୍। ପେଟ୍ରୋଲଟା ଦେଖ, ପେଟ୍ରୋଲ ଭରି ଆସିଛନ୍। ଦେଖ ଭାଇମାନେ, କଣ୍ଟାବାଞ୍ଜି ଏଣ୍ଟ୍ରି କନୁ ଆମେ ଏବେ। ଚାଲ ଦେଖାମୁ ତୁମେ କଣ୍ଟାବାଞ୍ଜି ଷ୍ଟେସନ। ଆଜି ବୁଲି ଆସିଛୁ ଆମେ ତୁମର ଖୁସି ଲାଗି। ମସ୍ତ ଲାଗୁଛି ଭାଇମାନେ, କଣ୍ଟାବାଞ୍ଜି ଆସିଲା କର। ପଙ୍ଖା ବି ଚଲୁଛେ। ଭାଇମାନେ, କଣ୍ଟାବାଞ୍ଜି ଦେଖ। ଏଟା ଆମର୍ ବାବୁକେ ଦେଖ, କେତେ ହ୍ୟାଣ୍ଡସମ୍‌ରେ ଅଛନ୍। କହିଦିଅନ୍ ହାଏ ବୋଲିକରି। କଣ୍ଟାବାଞ୍ଜି ଷ୍ଟେସନ୍ ଏଟା। ଏଟା ମୋର୍ ଭଞ୍ଜା ଏଠି ବସିଛନ୍। ଦେଖ ଭାଇମାନେ, ଗାର୍ଡେନ, ଗାର୍ଡେନ, ଗାର୍ଡେନ ଦେଖ। କେତେ କଲରଫୁଲ୍ ଦିଶୁଛେ। ଆମର୍ ଷ୍ଟେସନ୍ କଣ୍ଟାବାଞ୍ଜି ବହୁତ ବ୍ୟୁଟିଫୁଲ୍ ଅଛି। ରେଲୱେ। ହାଇ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? ମୁଇଁ ଦୁଆ କରୁଛେଁ ଭଲ୍ କରି ଥିବ। ଆମର୍ ଭିଡ଼ିଓ ମାନକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରୁଥିବ। ଭାଇମାନେ କଣ୍ଟାବାଞ୍ଜି ନି ଦେଖବାର୍ ହେଲେ କଣ୍ଟାବାଞ୍ଜି ଟିକେ ଦେଖି ପକାବେ। କଣ୍ଟାବାଞ୍ଜି ଦେଖୁଛି ତତେ, ଷ୍ଟେସନ୍ ଦେଖାବା। ଏଟା ଗୁଟେ ଅଲଗା ଭିଡ଼ିଓ ବନାବାର ୟା। କଣ୍ଟାବାଞ୍ଜି ରେଲୱେ ଷ୍ଟେସନର ଭିଉ ଦେଖାମୁ। ଦେଖ ସର୍ଟ ଭିଡ଼ିଓ। ଅଛନ୍ ଉପରକେ ଚଘମା ସିଢ଼ି ଉପରକେ। ନାଇଁ, ତ ଟିକେ ଲାଇଟ୍ ଫାଇଟ୍ ଜଲୁଥିସି, ଅଲଗା ଦିଶୁଥିସି ନାଇଁ। ହାଇ ଫ୍ରେଣ୍ଡସ୍, ଏବେ ଟ୍ରେନ୍ ଆସିଗଲା, ଦେଖ, ମାଲଗାଡ଼ି ଏଠି ଆସିଛେ। ତ ଟ୍ରେନ୍ ଦେଖିଲ ଏବେ ନା, ଦେଖୁନ୍ ତାର ମାଲଗାଡ଼ି ହେ। ମାଲଗାଡ଼ି ହେ, ଲୋକ୍ ବସାଟା ନିସି। ଯେହେତୁ ଆସିଥିନୁ, ଟ୍ରେନ୍ ଦେଖେଇ ଦେଉଛୁ, ଟ୍ରେନ୍ ଆସିଗଲା, ତ ଦେଖିଦିଅ ଫିର୍ ବି। ଏବେ ଟାଉନ୍ ଆଡ଼େ ଯିମା। ଏବେ ଷ୍ଟେସନରୁ ବାହାରୁଛୁ, ଟାଉନ୍ ଆଡ଼େ ଯିମା। ଚାଲ, ଆମର୍ ସାଙ୍ଗେ ଭ୍ଲଗ୍‌ରେ କଣ୍ଟିନ୍ୟୁ ରହୁନ୍। ଆଗକେ ଆର୍ କାଣା କାଣା ଦେଖାମୁ। ହାଇ କରିଦେଇଛନ୍ ବି। ଦେଖୁଛନ୍ ଭିଉ, ଟ୍ରେନଟା ଆସିଗଲା, ଏବେ ଖାଲି ଥିଲା। तो विश्वनाथ आगे आगे, हम पीछे जा रहा है। ये MR ऊपर में पुलिस होना चाहिए। ଦେଖ ଭାଇ, ଗାର୍ଡେନ ଦେଖ, କେତେ ସୁନ୍ଦର ଲାଗୁଛେ। ମତେ ତ ବହୁତ ଖୁସି ଲାଗୁଛେ ଭାଇମାନେ। କେନ୍ କାଣା ଯିବ? ଦେଖ, ଦେଖ ଭାଇମାନେ, ଦେଖ, କଣ୍ଟାବାଞ୍ଜି ଷ୍ଟେସନ। ଓଡ଼ିଆରେ ବି ଲେଖା ହେଇଛି, ଇଂଲିଶରେ ବି ଲେଖା ହେଇଛି। କେତେ ସୁନ୍ଦର ଲାଗୁଛି ଭାଇମାନେ। ଭାଇମାନେ, କଣ୍ଟାବାଞ୍ଜି ଷ୍ଟେସନ ଆମେ ବାହାରି ଯାଉଛୁ ଏବେ। ଏଟା କାଉଣ୍ଟର, କାଉଣ୍ଟର ଟିକେ ଦେଖି ପକାଉନ୍। ବୋଲବମ୍ ପାର୍ଟି ବାଲେ ଆମେ ଏଟା ସାର୍ଟ ପ୍ୟାଣ୍ଟ ଘିନି ଆସିଛୁ, ପୂଜା ସାମାନ।